ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ବି ସମସ୍ତେ ବହୁତ ଭଲରେ ଅଛୁ। ଆଉ ଆଜିକା ହଉଛେ ସେପ୍ଟେମ୍ବର 8 ତାରିଖ, ଆମର ମାନେ କି ସବୁଥିରୁ ବଡ଼ଖା ତିହାର, ଯେନ୍ଟା କି ଆମର ପଶ୍ଚିମ ଓଡ଼ିଶାର ଗଣପର୍ବ ନୂଆଖାଇ ତିହାର। ତ ସମସ୍ତଙ୍କୁ, ଆପଣମାନଙ୍କୁ ମୋର ପରିବାର ତରଫରୁ, ମୋର ତରଫରୁ ହାର୍ଦ୍ଦିକ ଶୁଭକାମନା ନୂଆଖାଇ ତିହାରର। ତ ଆଜିକା ନୂଆଖାଇ ତିହାର, ଯେହେତୁ ଆମେ ବି ନୂଆଖାଇ ତିହାର ପାଲନ କରସୁଁ। ଆଉ ଏଇଟା ଦେଖୁନ୍, ମୋର୍ ନୂଆ ଶାଢ଼ୀ ଆସିଛେ ଆଉ ଆମେ ସମସ୍ତେ ରେଡ଼ି ହେଇଗଲୁନ ଗାଧି ବୁଡ଼ିକିରି। ଆଉ ଏବେ ଆମର୍ କାମ୍ ଷ୍ଟାର୍ଟ ହେବା, ଘରର୍ ମାନେ କି ପୂଜା ପାଠ, ରନ୍ଧା ବଢ଼ା। ତ ଚାଲୁନ୍, ମୋର୍ ଡ୍ୟୁଟି ଯେନ୍ଟା ମୁଇଁ ଆଜିକା ସେଟା ହିଁ କରମି। ଆଉ ପୂଜା କରବାର୍ ଲାଗି ତ ନାନୀ ଦାଦା ସେମାନେ କରସନ୍। ଆଜି ହଉଛେ ମୋର୍ ରନ୍ଧା ବଢ଼ା ଭଲ ମନ୍ଦ। ତ ଚାଲୁନ୍, ଆମର୍ ଘରେ ଆମେ କେନ୍ତା କରି ନୂଆଖାଇ ପରବଟା ପାଲନ କରୁଛୁ, ସେ ସବୁ କିଛି ଯେତ୍କି ହେବା ମୋର୍ ଭିଡ଼ିଓରେ ଆଗକେ ଦେଖାଉଛେଁ। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ ଆଉ କେନୁ କେନ୍ତା ହେଇଛେ ସବୁ କମେଣ୍ଟ କରିକି ବତାବେ। ତ ଫ୍ରେଣ୍ଡ, ଏଟା ମୁଇଁ ପଲେଇ ଆସଲି ରନ୍ଧା ଘରକେ, ଆଉ ରନ୍ଧା ଘରର ଯେନ୍ ଚୁଲ୍ହା ଅଛେ, ବର୍ନଲ, ସବୁ ଜିନିଷ୍ ମାନେ ମାଜି ଦେଇଥିଲି ମୁଇଁ ରାତିକା, ଆଉ ଧୁଆ ଧୁଇ କରିକି ସର୍ଫରେ ସବୁ ରଖି ଦେଇଥିଲି। ତ ପହଲା ଏଠି ସବୁକେ ସେଟ୍ କରିଦଉଛେଁ ଚୁଲ୍ହାର, ତାରପରେ ମୁଇଁ ରନ୍ଧା ରନ୍ଧି କରମି। ତ ଆଜ୍ଞା ଗୁରସ୍ ଆନିଥିଲେ ଏଟା ଓମଫେଡ୍ ଚାର୍ ପ୍ୟାକେଟ୍, ମାନେ କି 2 ଲିଟର। ତ ସେ ପହଲା ଗୁରସ୍କେ ସିଝାମି ଆଉ ରନ୍ଧାଟା ଆଜିର ଆରମ୍ଭ କରମି। ଆଉ ପହଲାଟା ନା ଏନ୍ତା ପୂଜା ପାଠ ଦିନ ଏନ୍ତା ମିଠା ଜିନିଷ୍ନୁ ଆରମ୍ଭ କଲେ ଭଲ୍ ହେସି, ଭଲ୍ ଜିନିଷ୍ରୁ। ତ ଏଇଟା ଖିରି ବନାବାର୍ ଲାଗି ପହଲା ଗୁରସ୍ ସିଝେଇ ଦେମି। ତାରପରେ ଗୁଟେ ଆଡ଼େ ଏଇଟା ମାନେ କି ଚାହା ବସାମି। ଆଉ ଚାହା ଟିକେ ନାଇଁ ପିଇଲେ ତ ପୁରା ଭଲ୍ ନାଇଁ ଲାଗେ, ବହୁତ ଟାଇମ୍ ହେଇଯିବା। ତ ଚାହା ପିଇବାର୍ ଲାଗି ଭଲ୍ ଲାଗ୍ସି ବି, ଆଉ ଚାହା ନାଇଁ ପିଇଲେ ମୁଇଁ କାମ୍ କରି ନାଇଁ ପାରେ, ଆକ୍ଟିଭ୍ ଲାଗ୍ସି ଚାହାର ଲାଗି। ତ ସେଥିର୍ଲାଗି ବୋଲିକିରି ଇଟା ଦେଖୁନ୍, ଗୁରସ୍ ସିଝେଇ ଦଉଛେ ଗୁଟେ ଆଡ଼େ, ଆଉ ଗୁଟେ ଆଡ଼େ ଚାହା ବସେଇଦେଲି। ଆଉ ଏଇଟା ବଡ଼୍ ଯେନ୍ ମାନେ କି ଦିଶୁଛେ, ଏଥିରେ ତାମାନେ ପିଠା ବନାବାର୍ ଲାଗି ଏଇଟା ସବୁ ଦେଇଦେଲି। ଆଉ ପିଠା ମୁଇଁ ଏନ୍ତେ ନାପିକିରି ନାଇଁ ବନାଏ, ଅନମନିଆ ବନେଇଦେଲେ ବି ପାକ୍ଟା ଠିକ୍ ହେଇଯାଏସି। ତ ଅନମନିଆ ଦେଇଦେଲି ସବୁକେ। ଆଉ ଖିରି ବସାବାର୍ ଲାଗି ବଡ଼୍ ପ୍ରେସର୍ କୁକର୍ରେ ଏଇଟା ନେଇଗଲି। ଆଉ ଗୁଟେ ଆମର୍ ରନ୍ଧା ଜାଗା ଯେନ୍ ଅଛେ ଏଇଟା, ଯେନ୍ ତାମାନେ ସେନ୍କେ ନେଇଗଲି। ଆଉ ଇଆଡ଼େ ଦୁହି ଚୁହ୍ଲାରେ ବି ବସାମି, ଆଉ ସିଆଡ଼େ ଦୁହି ଚୁହ୍ଲା। ଆଉ ଆଜିକା ପୁରା ଚାରିଟା ଚୁହ୍ଲା ମ୍ୟାନେଜ୍ ନାଇଁ କଲେ ନାଇଁ ହୁଏ, ଇଆଡ଼ୁ ସିଆଡ଼ୁ, ସିଆଡ଼ୁ ଇଆଡ଼ୁ ହେଇକରି ସବୁ କାମ୍ କରବାର୍ ପଡ଼୍ସି। ତ ମୁଇଁ ଇଟା ପାଏନ୍ ଟିକେ ପିଇ ଦଉଛେଁ। ଆଉ ଆଜି ବହୁତ ଗରମ୍ ଲାଗୁଛେ, ଖରା ଏତେଟେ ହଉଛେ ନା, ପୁରା ଗାଧିଛେଁ ମୁଇଁ ଆଉ ନୂଆ ଶାଢ଼ୀ ପିନ୍ଧିଛେଁ ଯେ ପୁରା ଝାଲ୍ ସରସର୍ ହେଇଗଲିନ, ପୁରା ବିତବିତା ଲାଗିଗଲାନ ସକାଲୁ। ତ ତାପରେ ଏଟା ଚାହା ହେଇଗଲା କି, ଆଉ ଆମେ ଯାର୍ ଘରକେ ଅଢ଼ିଆ ନେ ନେଇ ଦେଇଥିଲୁଁ କେଁ ତଲିପଡ଼ାର, ସେମାନେ ଫେର୍ ଆମର୍ ଘରକେ ଅଢ଼ିଆ ନେଇ ଦେଇଛନ୍। ତ ତାହାକୁ ଏଇଟା ସେମାନେ ହରବରଉଥିଲେ ବେଲେ ଚାହା ଟିକେ ପିଇକିରି ଯିବ ବୋଇଲେ, ଚାହା ଏଇଟା ନାନୀ ଘରକୁ ଦେଲି ପିଇବାର୍ ଲାଗି। ତ ନାନୀ ଇଟା ଆମର୍ ସାଙ୍ଗେ କଥା ଲାଗୁଥିଲେ। ତାପରେ ଅମିଷା ଏଇଟା ଆସ୍ଲା ଯେ ଅମିଷା ଗାଧେଇ ନୁହେଁ ଗୁନ୍ଦଲେଇ ହଉଛେ, ତ ମୁଇଁ ଅମିଷାକେ ରିସ୍ମି ହଉଥିଲି, ତୁଇ ଛି ନାଇଁ, ସବୁଆଡ଼େ ଅଗଧୁଆ ପଗଧୁଆ ସବୁଆଡ଼େ ଛିବୁ ତ ଭଲ୍ ନାଇଁ ହୁଏ ପୂଜା ପାଠ ଦିନ ବୋଲୁଥିଲି। ଆଉ ଚାହା ହେଇଗଲା ପରେ ଚାହା ମୁଇଁ ବି ଟିକେ ପିଇଦେଲି। ଆଉ ତାରପରେ ନା ଏଇଟା ଦେଖୁନ୍, ମାନେ କି ଟିଫିନ୍ରେ କାଣା ବନାମି ସବକିରର୍ ଲାଗି ବୋଇଲି। ଆଉ ବଟରା ବନାବାର୍ ଲାଗି ଏଟା ମଇଦା ବାହାର କରିଥିଲି। ଆଉ ଆଜିକା ବନାମା ଛୋଲେ ଭଟୋରେ, ତ ଜଲଖିଆରେ ବନବା। ଆଜି ତ ବାହାରିଆ ସକାଲୁ ସକାଲୁ ବାହାରିଆ ଜଲଖିଆ କିଛି ନାଇଁ ଖାନା, କେନ୍ସିରେ ନାଇଁ ବି ମିଲେ। ତ ଏଟା ଛୋଲେ ଭଟୋରେ ବନାବାର୍ ଲାଗି ମଇଦା ଆଉ ଏଟା ଅଟାକେ ମିକ୍ସ କରିଦେଲି, ଆଉ ସେ ହିସାବେ ମୁଇଁ ବନାମି। ତ ସବୁ ଜିନିଷ୍ ଇନ ଯେନ୍ ଯେନ୍ଟା ଲାଗବାର୍ କଥା ମୁଇଁ ଏଟା ଦେଇ ଦଉଛେଁ। ଆର୍ ଅମିଷା ମୋର୍ ପାଖେ କେଚେର୍ କେଚେର୍ କରୁଛେ, ମା ଇଟା ସେଟା ମା ବୋଲିକିରି କହୁଥିସି। ତ ତାକେ ଖେଦିଲି ମୁଇଁ, ତୁଇ ଭାଗ୍, କାଦୋନୁ ଆର୍ ମୋର୍ ପାଖେ ଆସିକିରି ବେଜେର୍ ବେଜେର୍ ହଉଛୁ ସକାଲୁ, ମୋର୍ ମାଇଣ୍ଡ ଖରାପ୍ ନାଇଁ କର ବୋଲି। ଆଉ ଏନ୍ତା କରି ମୁଇଁ ଇହାନି ସବୁ ଅଟାକେ ଚିଟକି ଦେଲି, ଆଉ ତାରପରେ ସୁଜି ମାନେ ପାଏନ୍ ବସେଇଥିଲି, ସେନୁ ଆନିକିରି ଏଟା ଦେଖୁନ୍ ପିଠାର ସୁଜି ସୁଜା ଦେଇଦେଲି। ସେ ପାଏନ୍ଟା ମାନେ କି ହେଇଯାଇଥିଲାନ, ତ ଫୁଟି ଯାଇଥିଲାନ, ତ ଦେଇଦେଲି ସବୁ ଜିନିଷ୍। ଆଉ ଖିରି ଯେନ୍ ବସେଇଥିଲି, ଖିରିର ବି ସେ ଚାଉଲଟା ସବୁ ସିଝି ଯାଇଥିଲାନ, ତ ପ୍ରେସର୍ କୁକର୍କେ ଅଲଗେଇ କରି ଫେର୍ ଲାଲ୍ ଚାହା ଇନ ବସେଇଥିଲେ ତାର୍ ନାନା। ସେ କହିଲେ କି ମୁଇଁ ଗୁରସ୍ ଚା ନାଇଁ ପିଏ, ମୁଇଁ ଲାଲ୍ ଚା ପିଇମି ବୋଇଲେ, ତ ଏଇଟା ଲାଲ୍ ଚାହା ବସା ହେଇଥିଲା। ଆଉ ମୁଇଁ କହିଲି ପିଠା ଟିକେ ଦେଖିଦିଅ କେନ୍ତା ହେଇଛେ ବୋଇଲି ଯେ, ସେ ଟିକେ ଦେଖିଦେଲେ, ହେଇଛେ ବୋଲିକିରି କହିଲେ। ଆଉ ଠିକ୍ ଟାଇମ୍କେ ଦେଖୁନ୍ ଏଟା ଆମର୍ ଗାଡ଼ି ପଲେଇ ଆସ୍ଲା, ଆଉ ଇହାଦେ ପଲେଇ ଆସ୍ଲେନ ଦାଦା ଘରେ। ତ ବୁର୍ଲାରୁ ଇହାଦେ ଆସ୍ଲେ, ଆଉ ଟାଇମ୍ 10 ବାଜିଗଲାନ ଇହାଦେ, ଆଉ ତାଙ୍କର୍ ଆସୁନ୍ ଆସୁନ୍ ଲେଟ୍ ହେଇଗଲା। ତ ଏଟା ଦାଦା ପହେଲା ଘରକେ ଢୁକଲେ, ତାରପରେ ନାନୀ, ତାଙ୍କର୍ ପଛେ ପଛେ ସନୁ। ତ ଏନ ମୁଇଁ ମୁଡ଼ିଆଟେ ମାରଲି ସମସ୍ତଙ୍କୁ, ଗୁଟେ ମୁଡ଼ିଆରେ ପଟେଇଦେଲି ଦୁଇ ଜଣକୁ। ଆଉ ବହୁତ ବଢ଼ିଆ ଲାଗ୍ସି, ନିଜର୍ ଲୋକ୍ ଘରକେ ଆସ୍ଲେ ବହୁତ ଖୁସି ଲାଗ୍ସି। ଭାଇଚାରାର୍ ପର୍ବ ନୂଆଖାଇ ପର୍ବ। ତ ଭାଇ ବେଲେ ଦାଦା ଏକ୍ଲା ନ, ଆଉ ସେଥିର୍ଲାଗି। ଆଉ ଦେଖୁନ୍, ଏଟା ସନୁକେ ଅମିଷା ଜୁହାର, ଅନୁଷ୍କା ଜୁହାର କରୁଛେ, ବେଗ୍‌ଟା ଧରେଇ ଦଉଛନ୍ ସନୁ। ତ ଭାଇ ଭଉଣୀର ବହୁତ ବଢ଼ିଆ ତାଙ୍କର ଅଛେ ବହେନ୍ ବହେନ୍ ମାନଙ୍କର ସମ୍ପର୍କଟା। ତାରପରେ ଏଇଟା ଦେଖୁନ୍, ମସଲା ମାନେ ମୁଇଁ ପିସେଇ ଦେଲି, ସେ ସବୁ ମୁଇଁ ବେଶୀ କିଛି ଦେଖେଇ ନାଇଁ ପାରଲି। ତ ଆଜି ତ ପିଆଜ ଲେସୁନ୍ କିଛି ନାଇଁ ହୁଏ ସକାଲୁ ବେଲେ, ଏଇଟା ଅଦା ଟିକେ ଠେସୁଥିଲି ମୁଇଁ, ଆଉ ଚନା ଆଲୁ ସିଝେଇ ଦେଇଥିଲି, ସେଟା ବି ସିଝି ଗଲାନ। ସେ ସବୁକେ ବାହାର କରି କରି ମୁଇଁ ଇହାଦେ ତରକାରୀ ବନାମି। ତ ଖାଲି ଛୋଲେ ଛୋଲେ ବନାଲେ କେହି ପସନ୍ଦ ନାଇଁ କରନ୍। ଆଲୁ ଟିକେ ଦେଲେ ମାନେ କି ଝୋଲଟା ମୋଟା ବି ହେସି ଆଉ ଭଲ୍ ଲାଗ୍ସି ବୋଲି ଟିକେ କହେସନ୍ ଛୁଆମାନେ। ଛୁଆକର୍ ତ ବେଶୀ ପସନ୍ଦ ନା ଆଲୁ। ଆଉ ସାମାନ ପତର୍ ଯେନ୍ ସବୁ ନୂଆଖାଇ ଲାଗି ଆଇସଛେ ନା, ପୁରା ଟିକିନିକି ନୁ ଆମର୍ ନୂଆ ସାମାନ ସବୁ ଆଏସି, ଯେନ୍ତା କି ମୁଇଁ ଦେଖାଲି ନେକ୍ସଟ, ମାନେ କି ଗଲା ଭିଡିଓରେ ବାଢ଼ୁନ୍, କୁଲା, ଏସବୁ ଜିନିଷ୍। ତ ଘରର୍ ତେଲ୍ ହୁଲ୍, ନୁନ୍, ହଲ୍ଦି ନୁ ନେଇକରି ଛୋଟ୍ ଛୋଟିଆ ଜିନିଷ୍ ସବୁ ନୂଆ ନୂଆଟା ଲାଗ୍ସି ଆଜି, ମାନେ କି ନୂଆ ଅନା ପଡ଼୍ସି। ତ ସବୁ ଜରି ଜୁରାରେ ହେନ୍ତେ ଅଛେ, ଡବା ଡୁବିରେ ନାଇଁ ଭରି। ଆଉ ମୁଇଁ ଏଇଟା ମୋର୍ କାମ୍ ଆରମ୍ଭ କରିଦେଲିନ। ତ ଇଆଡ଼େ ମସଲା ବସେଇଦେଲି, ଆଉ ତାରପରେ ଏଇଟା ଛୋଲେ ବନାବାର୍ ଲାଗି, ତରକାରୀ ବନାବାର୍ ଲାଗି ଆଉ ମସଲା କଷୁଛେ। ଆଉ ଏଇଟା ଟମାଟର ଦୁଇଟା କାଟିକିରି ଲଗେଇଦେମି। ତ ଟମାଟୋ ଟିକେ ଦେଲେ ବି ବେଶୀ ଭଲ୍ ଲାଗ୍ସି। ତ ଦେଖୁନ୍, ଏଇଟା ବନଉଛେ ଏନ୍ଥେ। ଆଉ ଏକ୍ଲା ହିଁ ମାନେ ଇହାଦେ ମୁଇଁ କରୁଛେଁ ସବୁ। ତାରପରେ ଯେନ୍ ପୁରୀ ବନେଇଥିଲି, ପୁରୀଟା ବି ମୁଇଁ ଦେଖୁନ୍, ଏଇଟା ଛୋଲେଟା ହେଇ ସିଆଡ଼େ ବସେଇ ଦେଇଛେଁ, ଆର୍ ପୁରୀଟା ଇଆଡ଼େ ବସେଇ ଦଉଛେଁ। ତ ଜଲ୍ଦି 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 ସବୁ କରବାର୍ କେ ହେସି ସକାଲୁ ସକାଲୁ। ଆର୍ କାର୍ ସାଙ୍ଗେ ଗପମି, କଥା ହେମି ବେଲେ ନା ସବୁ ପୁରା ରହିଯାଏସି। ଆଉ ବହୁତ ସାରା ତାମାନେ ଯେତ୍କିଟା ଡିଶ୍ ବନେଇ ପାରଲେ ସେତ୍କିଟା ଏନ। ତ ଯେତ୍କି ପାରମି ମୁଇଁ ଚେଷ୍ଟା କରମି ବନାବାର୍ ଲାଗି। ମତେ ନା ଲାଗବା ଯେ ଆଜି ବେଶୀ କିଛି ବନେଇ ପାରମି ବୋଲିକିରି, ଫେର୍ ବି ମୋର୍ ଚେଷ୍ଟା ଚାଲିଛେ, ମୋର୍ ପରିବାରକେ ମୁଇଁ କେନ୍ତା କରି ଭଲ୍ସେ ଟିକେ ମାନେ କି ଭଲ୍ ଖାନା ଆଜି ଖୁଆଇ ପାରମି, ମତେ ହିଁ ଭଲ୍ ଲାଗ୍ବା। ତ ଏଇଟା ରେଡ଼ି ହେଇଗଲା ଦେଖୁନ୍, ଛୋଲେ ଆଉ ଭଟୁରେ। ତ ଦେଖିପାରୁଥିବେ ଏଇଟା ପୁରୀଟା କେନ୍ତା ହେଇଛେ। ଦେଖୁନ୍, ପୁରୀ ବଟରା ବହୁତ ବଢ଼ିଆ ହେଇଛେ। ଦେଖୁନ୍, ମାନେ କି ଯେନ୍ତା ହୋଟେଲ୍ ମାନକେ ଯେନ୍ତା ମିଲସି, ସେ ଟାଇପ୍‌ର ହେଇଛେ ପୁରା। ତ ତାରପରେ ପରେ ନା ଏଇଟା ଛୋଲେ ଭଟୁରେ ହେଇଗଲା କି ଏଇଟା ମୁଇଁ ଦେଖୁନ୍ ପରିବା କାଟି ବସଲି ଆଉ ସାଙ୍ଗେ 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 ରାନ୍ଧିଲେ ଯାଇକି ତୁନ୍ ଶାଗ୍। ତ ଦାଦା ନାନୀ ତ ପୂଜା ଆରମ୍ଭ କରି ବସଲେନ, ସେମାନେ ପୂଜାରେ ତାଙ୍କୁ ବହୁତ ଟାଇମ୍ ଲାଗିଯିବା। ସେ ଭିତର ଆଡ଼େ ମୁଇଁ ନାଇଁ ଯାଇନୁ ଆଉ ଆପଣମାନଙ୍କୁ ସେ ଭିଡିଓ ମୁଇଁ ସବୁ ଦେଖେଇ ନାଇଁ ପାରିଲିନ ଆଜି। ସେ ଦନା ଟିପା ଟୁପି ସେଟା ମାନେ କାଏଁ ଥିଲେ ବୋଇଲେ ମୁଇଁ ଏତ୍କି ଜାଗାରୁ ମତେ ଫୁରସତ୍ ନାଇଁ ହେବାର୍ ରାନ୍ଧବାର୍ନୁ, ଆଉ ବାକି ଜିନିଷ୍ କି ଭିଡିଓ କରବାର୍ ଲାଗି ବି ମତେ ଟାଇମ୍ ନାଇଁ ହେବାର୍। ତ ତାପରେ ଏଇଟା ଲେଥା ରାନ୍ଧମି ଆଉ ଦହି ଲେଥା ରାନ୍ଧମି, ସେଥିର୍ଲାଗି ସବୁ ଜିନିଷ୍ ସାମାନ ମୁଇଁ ଏଇଟା କରୁଛେଁ। ତାରପରେ ଦେଖୁନ୍, ଏଇଟା ପିଠା ହେଇଗଲା। ଆଉ ଆଜିର ପିଠା ପାଗଟା ଟିକେ ଟାନ୍ ହେଲା ବୋଧେ, ସେଥିର୍ଲାଗି ପିଠା ମାନେ ଏନ୍ତା ହିଁ ଦିଶୁଛେ। ଖିରି ଚାଉଲ୍ ଯେନ୍ ଫୁଟେଇଥିଲି, ସବୁ ଗୁରସ୍ ଫୁରସ୍ ଦେଇକି ସବୁ ଲଗେଇଦେଲି। ଆଉ ଦେଖୁନ୍, ଏଇଟା ପୁରା ଭୁଜି ଷ୍ଟାଇଲ୍ ଖିରି ହେଇଛେ ଆଜି। ଭୁଜିରେ ଯେନ୍ତା ବନାସନ୍, କଲର୍ ବି ଦେଖୁନ୍, ହେନ୍ତା ବ୍ରାଉନ୍ କଲର୍ ଟାଇପ୍‌ର ହେଇଛେ ଆଉ ଖିରିର ସ୍ମେଲ୍ ବି ବହୁତ ବଢ଼ିଆ ଆସୁଛେ। ତ ଏନ୍ତା କରି ନା ମୁଇଁ ସବୁ ଜିନିଷ୍ ରାନ୍ଧୁ ରାନ୍ଧୁ ଏନ୍ତା ଟାଇମ୍ ହେଇଯାଏସି। ତ ଧୀରେ ଧୀରେ କରି ଏଇଟା ଗୁଟେ ଗୁଟେ କରି ରାନ୍ଧତେଲ୍ ଗଲି। ତ ଏଇଟା ଦାଲି ବି ବନେଇ ଦେଇଥିଲି, ମାନେ କି ରାହାଡ଼ି ଦାଲି। ତ ଦାଲିଟା ଥଣ୍ଡା ହେଇଗଲାନ। ତ ତାପରେ ବନାଲି ଏଇଟା ମୁଗ୍ ବରା। ଆଉ ଏଇ ସବୁ ଜିନିଷ୍ ମାନେ ମୁଇଁ ବନାଲାଟା, ପ୍ରିପାରେସନ୍‌ଟା ଆପଣମାନଙ୍କୁ ଦେଖେଇ ନାଇଁ ପାରିଲି। ତାପରେ ପନିର ତରକାରୀ ବି ବନାଲି, ସେଟା ରଖିଦେଲିନ ଅଲଗା। ଆଉ ଏଇଟା ମସରୁମ୍ ଆଣିଥିଲେ, ଦେଶୀ ଛତି ନାଇଁ ମିଲଲା ବୋଇଲେ ମସରୁମ୍‌କେ ଏଇଟା ମୁଇଁ କଷି ଦଉଛେଁ। ବିନା ପିଆଜ ଲେସୁନ୍‌ରେ ଏନ୍ଥେ ହିଁ ହେବାନ। ତାରପରେ ଏଇଟା ଦେଖୁନ୍, ଭାଜି ଶାଗ୍। ତ ଆଜି ଦିନ ଭାଜି ଶାଗ୍ ଆଣିଛନ୍। ଆଉ ଚିପ୍ସ ବନାବାର୍ ଲାଗି ଏଇଟା ଦେଖୁନ୍, କଙ୍କଡ଼ୋ, କଦେଲ ଆଉ ଫୁଲକୁବି। ଆଉ ଫୁଲକୁବିର ଏତେ ରେଟ୍ ବା, ନୂଆଖାଇ ଦିନ 150 ଟଙ୍କା ଫୁଲକୁବି କିଲୋ ହେଇଛେ। ତ ଏତେ କଷ୍ଟଲି ପରିବା ତ ୱେଷ୍ଟ ନାଇଁ କରୁଁ, ସେଥିର୍ଲାଗି ବୋଲିକିରି ଏଇଟା ସବୁ ଦେଇଦେଲି। ଦେଖୁନ୍, ନୁନ୍, ହଲ୍ଦି, ମିର୍ଚା ମସଲା ଯାଣା ଯାଣା ଦେବାର୍ କଥା ସବୁ ଏଇଟା ମିକ୍ସ କରିଦଉଛେଁ। ଆଉ ଇତାକେ ନା ମୁଇଁ ଛାନ୍ମି, ତ ଇ ସବୁକେ ମିକ୍ସ କରିଦେମି। ଆଉ ଘରେ ପୂଜାର ଲାଗି ମତେ ଡାକଲେନ, ମୁଡ଼ିଆ ମାରବ ଆସ ବୋଲିକି, ତ ଲାଷ୍ଟକେ ମୁଇଁ ସବୁନୁ ଯାଏସି ଆଉ ମୁଡ଼ିଆ ମୁଡ଼ି ମାରସି। ତ ସେଥିର୍ଲାଗି ବୋଲିକିରି ମହାପୁରୁ ଘରକେ ଯିବାର ଆଗରୁ ଇଟା ମୁଇଁ ସବୁକେ ରେଡ଼ି କରିଦଉଛେଁ। ସେ ଚୁନା ଚୁନି ଆରାରୁଟ୍ ଦେଇକରି ସବୁକେ ମିକ୍ସ କରିଦେମି, ଆଉ ତାରପରେ ମୁଇଁ ଯାଇକରି ମହାପୁରୁ ଘରେ ମୁଡ଼ିଆ ମାରମି। ଆମର୍ ପୂଜା ଏଇ ଭିତରେ ହିଁ କରାହେସି ସବୁ। ମୋର୍ ଶ୍ୱଶୁର ଥିଲା ଦିନ ଏଇ ଭିତର ଘରେ କରସନ୍, ତ ଇନ ହିଁ ଇଟା ଦାଦା ନାନୀ ପୂଜା କରୁଥିଲେ। ତ ସବୁ ଭୋଗ ଭୁଗା ଲଗେଇ ସାରିଲେନ, ସବୁ ପୂଜା ପୂଜି ସରିଗଲାନ। ଲାଷ୍ଟକେ ମୁଇଁ ଇଟା ଆସଲି, ଫୁଲ୍ ଚାଉଲ୍ ଟିକେ ଇଟା ଭଗବାନକୁ ଝିଟିକିରି, ଇଟା ଲକ୍ଷ୍ମୀ ଆମର୍ ବସିଛନ୍, ଲକ୍ଷ୍ମୀରେ ପହେଲା ଇଟା ନୂଆ, ତାରପରେ ସିଆଡ଼େ ସେ ଭଗବତ ମାନେ କି ସବୁ ବହି ଅଛେ, ଆଉ ଏଟା ସେ ଆମର୍ କବୀର ପୂଜା ଯେନ୍ କରାହେସି, ସେନ ଇ ଟାଇପ୍‌ର ଜୁହାର କରାହେସି। ମୁଇଁ ଯେନ୍ ଜୁହାର କରସି, ହେନ୍ତେ ହାତ୍‌କେ ମାନେ ଛେତ୍କା କରିକିରି ଜୁହାର କରସନ୍। ତ ମୁଇଁ ଏଟା ଭଗବାନକୁ ଜୁହାର କରିକିରି ଫେର୍ ପଲେଇ ଆସଲି ରନ୍ଧା ଘର୍, ଆଉ ରନ୍ଧା ଘରେ ଏଇଟା ଫେର୍ ଦେଖୁନ୍, ଫେର୍ ଯେନ୍ ବନେଇ ଦେଇଥିଲି ସେ ଚିପ୍ସର ଲାଗି ଇଟା ସବୁ ଛାନୁଛେ। ଆଉ ଏ ସବୁ ଫ୍ରାଏ ହେଲା ପରେ ପାପଡ଼ ଫାପଡ଼ ଫ୍ରାଏ କରିକିରି ତାପରେ ନୁଆ ନୁଇ ଆମେ ଖାଏମୁ। ତ ଏନ୍ଥେ ଇନ ଟାଇମ୍ ପଲେଇ ଯାଏସି କେତେବେଲେ ବି ଯେ ନାଇଁ କହୁନ। ତ ପୂଜା ସରଲା ପରେ ନା ଦାଦା ଘରେ ଇଟା ଦୁଇ ଜଣ ଥାଲ୍ ବୁଲଉଥିଲେ, ସବୁଆଡ଼େ ଘର୍ ମାନକେ ବୁଲାସନ୍। ତ ଅମିତ ଶାହ ତାଙ୍କର ଭିଡ଼ିଓ କରୁଥିଲା ବେଲେ ମୁଇଁ ବି ଇନ ଟିକେ ଭିଡ଼ିଓ କରିଦେଲି। ଆଉ ଦେଖୁନ୍, ଏନ୍ତା ଥାଲ୍ ବୁଲା ହେସି। ଆରଥର ବି ମୁଇଁ ଆପଣମାନଙ୍କୁ ଦେଖେଇଥିଲି। ତ ସବୁ ଘର୍ ଯେତ୍କିଟା ଘର୍ ଅଛେ ସବୁ ନିକେ ନେଇକିରି ଏନ୍ତା ଥାଲ୍ ବୁଲାଲା ପରେ ଏଟା ସମସ୍ତେ ଆମେ ଆରତି ମାନେ ମାଖ୍ଲୁ। ଏଟା ଯିଏ ଯେନ୍ତା ପଇସା ଦେଲେ, ଆଉ ଯେନ୍ତା ମୁଇଁ ତ ପଇସା ନାଇଁ ଧରିଥାଇ, ବେଲେ ଆଜ୍ଞାକୁ କହେଲି ଦେଇଦବ ବୋଲି, ବେଲେ ସେ ବି ନାଇଁ ଦେଲେ। ଆର୍ ମୋର୍ ଅବସ୍ଥା ନା ଇହାଦେ ପୁରା ଖରାପ୍। ଦେଖୁନ୍, ପୁରା ଯାହା ଆଜି ମାଖିଥିଲି ଟିକିଲି ଟୁକଲା ସିନ୍ଦୁର ସୁନ୍ଦରା ସବୁ ପୁରା ଗରମରେ ଉହଲି ଗଲାନ। ତ ଫ୍ରେଣ୍ଡ, ଇଦେ କହେସନ୍ ନୂଆଖାଇ ତିହାର୍ ଆର୍ ନୂଆଖାଇ ଜୁହାର୍ ବୋଲିକିରି। ତ ଯେନ୍ ଦାଦା ଆନିକିରି ଆମକୁ ସମସ୍ତଙ୍କୁ ନୂଆ ଦେଲେ, ସେ ନୂଆ ଖାଇ ସାରିଲା ପରେ ସମସ୍ତେ ଇଟା ଯେନ୍ ଜୁହାର୍ ଭେଟ୍ ହଉଛୁଁ, ଇଟାକେ କହେସନ୍ ନୂଆଖାଇ ଜୁହାର୍। ଆଉ ନୂଆ ଖାଇ ସାରିଲା ପରେ ଯାଇକିରି ଜୁହାର୍ କରସନ୍। ତ ଟିକେ ଟିକେ ଆମେ ସମସ୍ତେ ମାନେ ଚାଟି ଦେଇଥିଲୁ, ଖାଇ ଦେଇଥିଲୁ ଆଉ ଜୁହାର୍ ଜୁରି କରୁଥିଲୁ। ଆଉ ତାର୍ ପରେ ଇଟା ସବୁ ମାନେ କି ଦନା ମାନକେ ଖିରି ପିଠା ଏଇ ସବୁ ଜିନିଷ୍ ମାନେ ଖାଇସୁଁ। ବେଲେ ଇହାଦେ ସେଟା ଏଟା ସବ୍ ଜୁହାର୍ ଭେଟ୍ ଚାଲିଛେ। ଦେଖୁନ୍, ସବ୍ ଯିଏ ଯାହାକେ ଜୁହାର୍ କରୁଛନ୍। ଅନୁଷ୍କାକେ ଜୁହାର୍ କର ବୋଇଲି ଯେ ମୋର୍ ପାଦ୍କେ ପିଟି ଦେଲା ଦୁଇଥର ଆଉ ଜୁହାର୍ କଲା। ଆଉ ତାର୍ ପରେ ଏଟା ସମସ୍ତେ ମିଶିକିରି ଇହାଦେ ବସିକିରି ନୂଆ ଖାଏମୁ। ତ ଭିତର୍ ଆଡ଼େ ଆମର୍ ଘର୍ ତ ସ୍ପେସ୍ ତାମାନେ ହେନ୍ତା ହିଁ ଅଛେ ଇଆଡ଼େ ସିଆଡ଼େ। ତ ଛୋଟ୍ ରୁମ୍ ମାନେ ହଲ୍ ଟାଇପ୍ର ଥିଲେ ଗୁଟେ ଭଲ୍ ଲାଗ୍ସି। ଯେନ୍ଟା ବି ଅଛେ, ଯେତ୍କି ବି ଅଛେ, ଭଗବାନଙ୍କର ଆଶୀର୍ବାଦରୁ ବହୁତ ବଢ଼ିଆ ଅଛେ। ଆମର୍ ଫ୍ୟାମିଲି ଲାଗି ବହୁତ ଭଲ୍ ଅଛେ। ତ ଗରମରେ ପୁରା ନା ମୁଇଁ ସିଝି ଗଲିନ ଆଜି। ଗରମ, କେତେ ଗରମ ଲାଗୁଛେ ନା, ବହୁତ ଗରମ ଲାଗୁଛେ। ତ ସେଥିର୍ଲାଗି ବୋଲିକିରି ଆସ୍ଲି ମୁଇଁ ଆଉ ଆଜ୍ଞାଙ୍କର ପାଖେ ଏଇଟା ବସିକିରି, ମାନେ କି ସବୁ ପରିବାର ସମସ୍ତେ ଇଆଡ଼େ ସିଆଡ଼େ ବସିକିରି ଆମେ ସମସ୍ତେ ଏଇଟା ନୂଆ ଖାଉଛୁଁ। ଆଉ ଆମର୍ ପରିବାରରେ ମାନେ ବହୁତ ବଢ଼ିଆ ଲାଗ୍ସି, ଛୋଟ୍ ପରିବାର, ବେଶୀ ବି ଲୋକ୍ ନାଇଁନ। ଏବେ ତ ଫିଲହାଲ୍ 10ଟା ମେମ୍ବର ଅଛୁଁ। କାଏଁଥିର୍ ଲାଗି ବେଲେ, ଆଗରୁ ତ ବହୁତ୍ଟେ ଥିଲେ, ମୋର୍ ଶାଶ୍, ଶଶୁର୍, କାକା ଶଶୁର୍, ରଞ୍ଜିତ୍ ଥିଲେ। ତ ସେମାନେ ସମସ୍ତେ ମାନେ ଖରାପ୍ ହେଇଗଲେନ କିଛି ବରଷ୍, ମାନେ 7 ବରଷ୍ ଭିତରେ ସମସ୍ତେ ହିଁ ଖରାପ୍ ହେଇଗଲେ, ଚାରିଟା ପରିବାରର ମେମ୍ବର। ତ ଆମର୍ ନିନି ବି ଥିଲେ, ମୋର୍ ଝିଆରୀ ବଡ଼ଟା, ତ ସେ ବି ବିହା ହେଇକିରି, ମାନେ କି ତାଙ୍କର୍ ଶାଶୁଘର୍ ଗଲେ, ତ ସେ ତ ତାଙ୍କର୍ ଶାଶୁଘରେ ଖାଉଥିବେ ଝିଆନ୍। ତ ଆମର୍ ପରିବାରରେ ଜେନ୍ଟସ୍ ବେଲେ ଫିଲହାଲ୍ ଦୁଇ ଜଣ, ଆଜ୍ଞା ଆଉ ଦାଦା ଅଛନ୍ ଦୁଇ ଭାଇ, ତ ବାକି ସବୁ ଲେଡ଼ିସ୍ ଆଉନ। ତ ଏଇଟା ସମସ୍ତେ ମିଶିକିରି ତ ଖାଉଛୁଁ ନୂଆ। ଆଉ ଆମର୍ ସନୁର ବି ମାନେ କି ପ୍ରସ୍ତାବ ମାନେ ଏନ୍ତା ସୋର୍ ମାନେ ଆସୁଛେ ବିହା କରବାର୍ ଲାଗି, ତ ଭଲ୍ ଜଇଁଟେ ପାଇଲେ ଆମେ ବି ସନୁକେ ବି ବିହା କରମୁ। ତ ଏନ୍ତେ ବି ଗୁଟେ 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 କରି ପରିବାରର ମେମ୍ବର ମାନେ କମତେଲ୍ ଯାଉଛନ୍। ଲାଷ୍ଟ ଟାଇମ୍କେ ଯାହା ଲାଗୁଛେ ନା, ଆମେ ଖାଲି ବୁଢ଼ା ବୁଢ଼ୀ ମାନେ ଛଅ ଜଣ ଥିମୁ, ମୋର୍ ନନ୍ଦ ଦୁଇଟା, ଆଉ ଆଜ୍ଞା ଆଉ ମୁଇଁ ଆଉ ନାନୀ ଆଉ ଦାଦା, ଏନ୍ତା କରି ହିଁ ଛଅ ଜଣ ଖାଲି ବୁଢ଼ା ବୁଢ଼ୀ ଥିମୁ ପରିବାରରେ, ଆଉ କେହି ନାଇଁ ଥିବେ ବାଗିର୍ ଲାଗୁଛେ। ତ ଏନ୍ତା ଦେଖୁନ୍, ସମସ୍ତେ ମିଶିକିରି ଏନ୍ତା କଥାବାର୍ତ୍ତା ହସି ମଜାକ୍ ହେଇକିରି ଆମେ ଇନ ନୂଆ ଖାଏଲୁ ସମସ୍ତେ। ଆଉ ତାର୍ ପରେ ଫେର୍ ନୂଆ ଖାଇ ସାରିଲା ପରେ ଫେର୍ ସବୁ ଭାତ୍ ତୁନ୍ ବି ଇଟା ସମସ୍ତେ ମିଲିମିଶିକିରି ଖାଏସୁଁ। ଆଉ ଆଜିର୍ ଦିନଟା ନା ଯେତେ କାମ୍ କବାର୍ କଲେ ବି କେତେବେଲେ ବି ନାଇଁ ସରବାର୍ ନ। ଚାଲିଛେ, ଇଆଡ଼େ ଗ୍ୟାସ୍ ମାନକେ ରନ୍ଧାବଢ଼ା ଚାଲିଛେ, ଇଆଡ଼େ ବାକି ସବୁ ଜିନିଷ୍ ମାନେ ଚାଲିଛେ। ତ ତିହାର୍ ଯେନ୍ କହେସନ୍ ନା, ପୁରା ନାଇଁ କହୁନ, ବହୁତ ମାନେ କି ଭଲ୍ ଯେତ୍କି ଏ ନା, ସେତ୍କି ତାମାନେ ଟାୟାର୍ଡ଼ ହେଇଯିବ କାମ୍ କରି କରି ପୁରା ଅଥା। ତାପରେ ସମସ୍ତେ ନୂଆ ଖାଇ ସାରିଲା ପରେ ନା ରାକ୍ଷୀ ବନ୍ଧା ହେସି। ତ ଇଟା ଅମିଷା ସମସ୍ତଙ୍କର୍ ଲାଗି ରାକ୍ଷୀ ନିଜେ ବନେଇଥିଲା। ଏଟା ଘରେ ତ ଉଲ୍ ଥିଲା, ମୋତି ଘିନି ଆନିକରି ସମସ୍ତଙ୍କର୍ ଲାଗି ରାକ୍ଷୀ ବନେଇଥିଲା। ଆର୍ ସମସ୍ତଙ୍କୁ ରାକ୍ଷୀ ମାନେ ବନ୍ଧା ବନ୍ଧି କଲା ନିଜେ, ଆଉ ଯିଏ ଯେନ୍ତା ପଇସା ବି ଦେଲେ। ବାକି ମୁଇଁ ପଇସା ନାଇଁ ଦେଇ, ମୋର୍ ପଇସା ପତର୍ କେନ ରଖିଛେଁ ଯେ ବି ମୋର୍ ସୋର୍ ନାଇଁନ। ରନ୍ଧା ଘରେ ମୁଇଁ ତ ମୋର୍ ଟାଇମ୍ ପଲେଇ ଯାଉଛେ। ଆଉ ବହୁତ ସୁନ୍ଦର ରାକ୍ଷୀ ବନେଇଛେ, ଦେଖୁନ୍, ଅମିଷା ନିଜେ ବନେଇଛେ ଏଇଟା। ମତେ ତ ବହୁତ ଭଲ୍ ଲାଗଲା, ସମସ୍ତେ ପିନ୍ଧିଛନ୍। ତାର୍ ପରେ ରାକ୍ଷୀର୍ ବନ୍ଧା ବନ୍ଧି ସରଲା ପରେ ସବୁ ଭାତ୍ ତୁନ୍ ହେଇଗଲା ପରେ ନା ସମସ୍ତେ ଖାନା ପିନା। ତ ବେସିକାଲି ଇନ ଦନା ତ ନାଇଁ ଦିଶବାର୍, କାଏଁ ଥିଲେ ବେଲେ ମୁଇଁ ଥାଲି ସାଇଡ଼୍ ସାଇଡ଼୍ ସମସ୍ତଙ୍କୁ ଦେଇ ଦେଇଥିଲି ଖାଇବାର୍ ଲାଗି। ଆଉ ଖିରି ପିଠା ଏସବୁ ଜିନିଷ୍ ଖାଇଦେଲା ପରେ ଆଉ ଭାତ୍ ତୁନ୍କେ ଖାଇବାର୍ ଲାଗି କେହି ଏତ୍କି ମନା ନାଇଁ କରନ୍। ତ ଦାଦା ଆଉ ଆଜ୍ଞା ଛୁଆମାନେ ଖାଇ ସାରିଲା ପରେ ଆମେ ଏଇଟା ସମସ୍ତେ ଯେତ୍କି ବଡ଼ମାନେ ଥିଲୁ, ସମସ୍ତେ ଏଇଟା ବାଢ଼ୁଛୁଁ ଖାଇବାର୍ ଲାଗି। ଆର୍ ସମସ୍ତେ କହୁଛନ୍ କି ଆଜି ଦେଖିକିରି କେହି ଗୁଟେ ଖାଇବାର୍ ଲାଗି ଇଚ୍ଛା ନାଇଁ ଲାଗବାର୍ ବୋଲୁଛନ୍। ଆଉ ପ୍ରକୃତ୍ ସତ୍ କଥା, ସାଦା ଦିନ ଯେନ୍ତା ଖାଇବାର୍ ଲାଗି ମନ୍ ଲାଗ୍ସି, ତିହାର୍ ଦିନ୍ ମାନକେ ହେନ୍ତେ ବି ଖାଇବାର୍ ଲାଗି ବେଶୀ କିଛି ଭଲ୍ ନାଇଁ ଲାଗେ। ତ ଆମେ ସମସ୍ତେ ମିଶିକିରି ଖାଉଛୁଁ ଏଇଟା ଭାତ୍ ତୁନ୍। ଆଉ ଆପଣମାନଙ୍କୁ ଭିଡ଼ିଓଟା କେନ୍ତା ଲାଗଲା ଯେ ମତେ କମେଣ୍ଟ କରିକି ନିହାତି ଭାବରେ ଜଣାବେ। ଭିଡ଼ିଓଟା ଯଦି ଭଲ୍ ଲାଗଲା ହେଲେ ଭିଡ଼ିଓକେ ଲାଇକ୍, କମେଣ୍ଟ, ସେୟାର କରବେ। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ହେଇକିରି ଆଇଛନ୍, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ଆହୁରି ଏନ୍ତା ନୂଆ ନୂଆ ଭଲ୍ ଭଲ୍ ମୋର୍ ଲାଇଫ୍‌ର ଭିଡ଼ିଓ ମାନେ ନେଇକରି ମୁଇଁ ଫେର୍ ଆସ୍ମି। ତ ହେତ୍କି ବେଲ୍ ତକ୍ ଭିଡ଼ିଓକେ ଏତ୍କିରେ ରଖୁଛେଁ।